ହ୍ୟାଲୋ ଗାଇସ୍, ଜୟ ମାମଲେଶ୍ୱରୀ। ମୁଇଁ ତମର କୃଷ୍ଣା। ଯାଇଛେ ଆଜି ଆମପାଣି ଘାଟିକେ, ଯାହାକି ଶ୍ରୀ ଶ୍ରୀ ବୁଢ଼ା ରଜାଙ୍କର ଯାତ୍ରା ଦେଖି। ଆରୁ ଭିଡ଼ ତ ଯାହା କହିଲେ ନାଇଁ ସରେ। ଆଇବାର ବ୍ଲଗ୍ ତ ଯେନ୍ତା ମାନେ ଡ୍ରାଇଭ୍ କରୁଛେ ତ କିଛି ବନେଇ ନାଇଁ ହୁଏ। ତ ପହଞ୍ଚିଲି ଏବେ ଏକା, ଦର୍ଶନ କରିକି ଯିମି ବାଟେ ବାଟେ। ଆରୁ ଖରା ନାଇଁ କୁହନା, ଯେନ୍ତା ଅଛେ ଯେ, ଯେଟା ବାଲ୍ କାଟି ଦେଇଛେ, ତାର ବେକାର ଦିଶୁଛେ। ତ ଦେଖିଦିଅ ଭ୍ୟୁ ପଏଣ୍ଟ କେନ୍ତା ଅଛେ, ଭ୍ୟୁ ପଏଣ୍ଟ ଟିକେ ଏନ୍ତା ଏନ୍ତା ଅଛେ। ଜବର ଭିଡ଼ ଅଛେ ଇଆଡ଼େ। ଆଜି ନାଇଟ୍ ଚାଲବା, ରାତି ନାଇଁ, ଆଜି ମେନ୍ ଶୋ ଅଛେ। ତ ଭ୍ୟୁ ପଏଣ୍ଟ କାଁ କରବ, ଭିଡ଼ ଯେନ୍ ପ୍ରକାର ଅଛେ ଯେ କାଁ ବୋଲବା, ଇଆଡ଼େ ଖରା ମାର। ଗୁରୁଦ୍ୱାରରେ। ଇଟା ଆସଲି ମୁଇଁ ଆମର୍ ମେନ୍ ଗେଟ୍ ଲକେ, ଯେନ୍ଟା କି, ଆରୁ ପହଞ୍ଚିକିନା ମୁଇଁ ଡାଇରେକ୍ଟ ମନ୍ଦିରକେ ଏଣ୍ଟ୍ରି କରିଦେଲି। କାଏଯେ କି ଭିଡ଼ ପତର ଯାଇ କିଛି ବୋଲେ ଭିଡ଼ିଓ ବନାଇବା ଚାନ୍ସ ନାଇଁ ମିଲା କେ ଡାଇରେକ୍ଟ ବବାକେ ଦର୍ଶନ କରି ଆସଲି। ପ୍ରଭୁ ବୁଢ଼ା ରଜାଙ୍କ ଦର୍ଶନ ଲାଗି ଖୁବ୍ ଭିଡ଼, ଯେନ୍ଟା କି ଗ୍ୟାପ୍ ନାଇଁ ମିଲବାର୍ ଛିଡ଼ା ହେବାର। ହେଲେ ବି ମୁଇଁ ଆସଲି, ଲାଇନ୍ରେ ଛିଡ଼ା ରହିଲି। ଆଉ ଇଆଡ଼େ ଟିକେ ଯେନ୍ତା ଗହଲି ଅଛନ୍, କାଣା କହେମା। ପ୍ରଭୁଙ୍କ ଦଶହରା ତିହାର ଲାଗି ଧୁମଧାମ୍ ନେ ଗହଲ ଚହଲ ପୁରା ଚାଲି ଆସିଛେ ମନ୍ଦିର ନେ। ଧୀରେ ଧୀରେ ଆଗକେ ଲାଇନ୍ ଦଉଛନ୍, ଭିଡ଼ ଗହଲି ଖୁବ୍ କଷ୍ଟେ ମଷ୍ଟେ ଲାଇନ୍ ଭିତରକେ ଯାଇ ହଉଥିଲା, ଯେହେତୁ ଗ୍ରିଲ୍ ଦେଇ ଦଉଛନ୍। ଫାର୍ଷ୍ଟ ଲେଡ଼ିଜ୍, ତାପରେ ଜେଣ୍ଟସ୍, ଏନ୍ତା ପଶି ପଶି ଦର୍ଶନ ସବକେ କରୁଛନ୍। ଏଟା ଟିକେ ଦେଖିଦିଅ ଉପର ଭ୍ୟୁ ଟିକେ। ପ୍ରଭୁକେ ତ ଦର୍ଶନ ନାଇଁ କରି ହଉତେ, ହେଲେ ବି ଟିକେ ଟିକେ ଦେଖି ହଉତେ। ଚାଲ, ଚାଲ ଭାଇ, ଚାଲ, ଦର୍ଶନ, ଚାଲ, ଚାଲନ୍ତୁ। ଏଟା ଆସିଲି ପ୍ରଭୁ ବୁଢ଼ା ରଜାଙ୍କ ପାଖେ ଦର୍ଶନ କରି, ଆରୁ ସବୁ କିଛି ଯାହା ମାଗବାର ଥିଲା ମାଗି ପକାଲେ ସବକର୍ ଲାଗି। ଆଉ ଇଆଡ଼େ ଦେଖିପାରୁଥିବେ କେନ୍ତା ଭିଡ଼, ଆରୁ ମନ୍ଦିର ବାହାରକେ ଆଇଲେ ଦର୍ଶନ କରିକିନା, ଯେହେତୁ ଖୁବ୍ ଭିଡ଼ ଥିଲା। ଆରୁ ଆସିଲି ଆରୁ ଦେଖୁଛେଁ ଏନ୍ତା ଗହଲ ଚହଲ ନେ ତାଙ୍କର ପ୍ରଭୁଙ୍କ ଲାଠି ଯୋଉ ଯାତ୍ରା ହୁଏ, ସେଇଟା ବି ଆସିକି ରହି ସାରିଲାନ, ତାଙ୍କର ସମୟରେ ନାଇଁ ପହଞ୍ଚି ପାରିନି। ଆରୁ ଆସିଲି ଆରୁ ଲାଠିର ଦର୍ଶନ କରିଦେଲି। ଆଉ ପ୍ରଭୁଙ୍କର ମନ୍ଦିର ବାହାରର ଦର୍ଶନ ଟିକେ କରିକିନା ମା ଠାକୁରାଣୀ ଲଗେ ଟିକେ ଯିମି ଭାବିଲି। ଆରୁ ମା ଠାକୁରାଣୀ ଲଗେ ଟିକେ ଆସିଲି ଏଇଟା। ମା ଖୁବ୍ ସୁନ୍ଦର ଭାବରେ ଅଛନ୍, କାଣା ବୋଲବି, ମନ୍ଦିର ଦେଖିଲା ଖୁସି ଲାଗି ଟିକେ। ଆରୁ ମନ୍ଦିର ପରିସର କାଣା ଏନ୍ତା ଅଛେ ଟିକେ। ଏଟା ମନ୍ଦିର ବାହାରୁ ମୁଇଁ ଆସଲି ଆରୁ ଭିଡ଼ିଓ ବନେଇଲି, କାଜେ ଲୋକ୍ ମନକେ ଦେଖିପାରବେ କେନ୍ତା ଅଛନ୍ ଆରୁ କେନ୍ତା ଗହଲ ଚହଲ ଚାଲିଛେ ମନ୍ଦିର ବାହାରେ। ଏଟା ମୁଇଁ ସବୁ କିଛି ହେଇ ସାରିଲା ପରେ ଆସଲି, ଷ୍ଟଲ୍ ଫଲ୍ ଦେଖିଲି, ଖାନା ପତର ସବୁ ଅଛେ, ସାଇଡ୍ ପୁରା ଲାଗିଛେ, ପୁରା ସିଷ୍ଟମ୍ କିଛି ଚିନ୍ତା ନାଇଁ, ଡାଇରେକ୍ଟ ସବୁ ଲାଇନ୍ରେ ସବୁ ସାଇଡ୍ ସାଇଡ୍ ଲାଗିଛେ। ଆରୁ ସବୁ କିଛି ସୁନ୍ଦର ଭାବେ ସବେ ବୁଲୁଛନ୍ ଆରୁ ଦର୍ଶନ ବି କରୁଛନ୍, ଆସିକିନା ବଜାର ପାତି କରୁଛନ୍। ଏଟା ଦେଖିଲି ଆରୁ ଖୁସି ହେଇକିନା ପଲେଇ ଆଇଲି ଆରୁ।